ଷ୍ଟାର୍ଟ। ଦେଖୁନ୍, ଆଜି ସମ୍ବଲପୁରୀ ଉପରେ ଡ୍ରେସ୍ ଦେଖମା, ସମ୍ବଲପୁରୀ ଘେର୍ ଉପରେ। ଦେଖୁନ୍, ଆଜି କମ୍ ପ୍ରାଇସ୍‌ରେ ଅଛେ। କିଏ କିଏ ଅର୍ଡର କରବ, ଜଲଦି ଅର୍ଡର କରୁନ୍, ଆଉ ନାହେଲେ ସରିଯିବା। 44 ସାଇଜରେ ଘେର୍ ଦେଖମା, ମାତ୍ର 1350 ଟଙ୍କା। ଦେଖୁନ୍, ଏଟା ହଉଛେ 1350 ଟଙ୍କା। ଜଲଦି ଜଲଦି ଅର୍ଡର କରୁନ୍। ଆଉ ଗୁଟେ ସମ୍ବଲପୁରୀ ଉପରେ ଦେଖୁନ୍, ଏଟା ହଉଛେ 1250 ଟଙ୍କା। ଏଟା ହଉଛେ 42 ସାଇଜ। ଦେଖୁନ୍, ବହୁତ ମୋଟା ହେଲେ ବି ଚଲବା, 80 କେଜି ଜଣେ ପିନ୍ଧଲା ବି ଚଲବା ଏଟା। ଦେଖି ପାରୁଥିବେ ଡିଜାଇନଟା କେନ୍ତା ଦିଶୁଛେ ଯେ, ପୁରା ଫୁଲର ବାନ୍ଧ ହେଇଛେ। ବ୍ୟାକ୍ ସାଇଡ୍ ଟିକେ ଦେଖିଦଉନ୍ କେନ୍ତା ହେଇଛେ ଯେ। ଆପଣମାନକେ ଭଲ୍ ଲାଗଲେ ମୋର୍ ଭିଡିଓ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ ଆର୍ କମେଣ୍ଟ କରବେ କେନ୍ତା ଲାଗୁଛେ ମୋର୍ ଡ୍ରେସ୍ ଯାକ ଯେ। ଏଟା ହଉଛେ 46 ସାଇଜ, ଡ୍ରେସଟା ହଉଛେ 1350 ଟଙ୍କା। ଦେଖୁନ୍, ମୁଇଁ ପ୍ରାଇସ୍ କହି ଦଉଛେଁ, ଆପଣମାନେ କେତେ ଲେଖାନ୍ ଘିନସନ୍ ଯେ। ଦେଖୁନ୍, ମାନେ ବହୁତ କମ୍ ପ୍ରାଇସ୍‌ର ଅଛେ, ବେଶୀ ହେଭି ପ୍ରାଇସ୍‌ରଟା ନାଇଁନ। ଦେଖି ପାରୁଥିବେ, ଦେଖୁନ୍, ବ୍ୟାକ୍ ସାଇଡ୍ ବି ଦେଖୁନ୍, ବହୁତ ଡିଜାଇନରେ ହେଇଛେ। ବ୍ଲାକରେ ତ ବାନ୍ଧ ହେଇଛେ ବ୍ଲାକରେ। ଆଉ ଥରେ ଦେଖାମା, କୁର୍ତ୍ତୀରେ ଦେଖାମା, ଫୁଲ୍ କୁର୍ତ୍ତୀରେ ଲେଡିଜ ମାନଙ୍କରଟା। ଦେଖୁନ୍, ଏଟା ଗୁଟେ ପିଙ୍କରେ ବ୍ଲାକ୍ ଧଡ଼ି ଅଛେ, ସବୁଆଡେ ପୁରା ବର୍ଡର ଅଛେ, ଦେଖି ପାରୁଥିବେ। ଏଟା ହଉଛେ 32 ସାଇଜ, ନାଇଁ, ସରି, ଏଟା 44 ସାଇଜ ହଉଛେ, 44 ସାଇଜ। ଏଟା ହଉଛେ 1350 ଟଙ୍କା। ଏଟା ବେଶୀ ନାଇଁ ଆନି, ଏଟା ଛଅ ପିସ୍ ନ ଅନା ହେଇଛେ। ଅର୍ଡର କରବେ ବୋଇଲେ ଜଲଦି ଜଲଦି ଅର୍ଡର କରୁନ୍। ଏଟା ଗୁଟେ ବହୁତ ବଢିଆ ଡ୍ରେସ୍ ଟେ। ଦେଖୁନ୍, ଏଟା 44 ସାଇଜ, ଏଟା ହଉଛେ 1850 ଟଙ୍କା। ଏଟା ସବୁଆଡେ ବାନ୍ଧ ହେଇଛେ, ବ୍ୟାକ୍ ସାଇଡ୍ ମେଲା ହେଇଛେ। ଦେଖୁନ୍, ପଛଲି ସାଇଡ୍ ମେଲାଟା। ଦେଖି ପାରୁଥିବେ କେନ୍ତା ଦିଶୁଛେ ଯେ। ଆଉ ଗୁଟେ ବ୍ଲାକ୍ କଲରରେ ଦେଖୁନ୍ କେନ୍ତା ଅଛେ ଯେ ଡ୍ରେସ୍। ଆଉ ଥରେ ଶାଢ଼ୀ କଲେକ୍ସନ ବି କରମି, ଶାଢ଼ୀରଟା ବି ଦେଖାମି। ଆଉ ଯେ ଏନେ ସବୁ ଡ୍ରେସ୍ ଦେଖି ପାରୁଥିବେ, ସବୁ ଦେଖାମି। ଏଟା ହଉଛେ 1250 ଟଙ୍କା, ଡ୍ରେସଟା 44 ସାଇଜର। ଦେଖୁନ୍ କେନ୍ତା ଦିଶୁଛେ ଯେ।